ଆଜ୍ ଠାନୁ ମୁଇଁ ଲାଲ ଚନ୍ଦନର ସ୍ମଗଲିଂ କଲିନ, କାହା କାହାକେ ଲାଗ୍ବା ହେଲେ କଣ୍ଟାକ୍ଟ କରବ। क्या बात कर रहे हैं? ରାଧେ ରାଧେ ମିତ୍ରୋ। ସୋ ଆଜ୍ ଆମର୍ ଘରେ ହେଉଛେ ଭୁଜି। କାଏଁ ଭୁଜି ହେଉଛେ ଯେ ଭିଡିଓ କେ ଲାଷ୍ଟ ତକ୍ ଦେଖ। ତାର୍ ପରେ ଗୁଡ଼ାଦୁ ଶାଗ୍ ସବଜି କାଟଲୁ ଆଉ ମୁଇଁ ଲାଲ ଚନ୍ଦନ, ପୁଷ୍ପା ବି କହେବା, ଚେନ୍ନାଇ ମୁର୍ଗନ ସେ ନାଇଁ, ଝାରସୁଗୁଡ଼ିଆ ସୁନୀଲ ସେ ଡିଲ୍ କରବି। ତାର୍ ପରେ ପଲେଇ ଆଇସି ପପଲୁ, ଆଉ ଜଣେ ଜଣେ କରି ଦାଢ଼ି କଟେଇ ହେଇଯାଏସନ୍। ଦେଖ ତ ହୋଇ ତାକର ବିଶ୍ୱାସ, ଘଣାରୀ ମାନଙ୍କର ସାଙ୍ଗେ କେଭେ ଦୁଶମନୀ ନି ନେବ। କେତେବେଲେ ରେନ୍ତି ଦେଲେ ନା ତ ହସି ପକାବ। ଇଟା ଦେଖ, ଜାଲ୍ ଖେଲେଇଥିଲେ ଯେ କେତେ ମାଛ୍ ଲାଗିଛନ୍। ମୁଇଁ କହିଦେବାର୍ ଲାଗି ଚାହୁଁଛେଁ କି ଇଟା ଆମର୍ ସେ ବିଷ ଖିଆ ଚାଲିଛେ। ତାରପରେ ଭାତ୍ ଦାଇଲ୍ ବସାଲା ବେଲେ କେନେ ଥିସନ୍ ଯେ ବର୍ଷା ମ୍ୟାଡମ୍ ପ୍ରକଟ ହେଇଯାଏସନ୍। ବର୍ଷା ମ୍ୟାଡମ୍ ଛୁଟି କରବାର୍ କେ ଆମର୍ ଭାତ୍ ତୁନ୍ ବି ରେଡି ହେଇଯାଇଥିସି। ଭାତ୍ ହେଇ ଆସିକି ଜଣେ ଜଣେ କରି ସଭେ ବସି ଦେସନ୍। ଦେଖ ହୋ ଆମିଲା ଲଭର କେନ୍ତା ଖୁରି ଖୁରି ଖାଏସନ୍ ଯେ, ତମର୍ ଆଡ଼େ କିଏ କିଏ ଖାଏସନ୍ କେଁ? ସମକୁ ଖାଏବାର୍ କେ ଦେଇ ସାରିକରି ଆମେ ବି ଖାଇଦେସୁଁ। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର କରବାରଟା ନି ଭୁଲବେ। ଦେଖାମା ଆଉ ଗୁଟେ ମିନି ବ୍ଲଗ୍ ରେ। ରାଧେ ରାଧେ।